ମଣ୍ଡା ପିଠା ତ ସମସ୍ତଙ୍କେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ପୂଜା ବ୍ରତରେ ଆମର ଏ ମଣ୍ଡା ପିଠା ପ୍ରସାଦ ଆକାରେ ବି ଚଢ଼ା ହେସି। ତ ଆଜି ମୁଇଁ ନେଇକରି ଆସିଛେଁ ସୁଜି ମଣ୍ଡାର ରେସିପି। ଭିଡିଓକେ ପୁରା ଭାବେ ଦେଖିବେ। ଯଦି ଆପଣଙ୍କର ମଣ୍ଡା ପିଠା ଛାନଲା ବେଲେ ଫାଟୁଥିବା, ତ ଇ ଭିଡିଓ ଦେଖିକରି ଆପଣଙ୍କର ମଣ୍ଡା ପିଠା ପୁରା ପରଫେକ୍ଟ ବନବା। ତ ଭିଡିଓକେ ସ୍କିପ୍ ନି କରବେ, ପୁରା ଭାବେ ଦେଖିବେ। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଯଦି ଚ୍ୟାନେଲରେ ନୂଆ ଅଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଏନେ ଗ୍ୟାସରେ ଚଢ଼େଇ ଦେଇଛେଁ ଫାର୍ଷ୍ଟ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ 2.5 ଗିନା ପାଣି ନେବି। ମୁଇଁ ଇନେ ସୁଜି 1 ଗିନା ନଉଛେଁ, ତ 2.5 ଗିନା ଇନେ ପାଣି ନଉଛେଁ। ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଇନେ ଆଡ୍ କରିଦେବି ଚିନି 3 ଚାମଚ। ଚିନିକେ ଆପଣ ବେଶୀ ଆଡ୍ ନି କରବେ। ଯଦି ଆପଣ ଚିନିକେ ବେଶୀ ଦଉଛନ୍ ତ ଛାନଲା ବେଲେ ଆମର୍ ଚିନିଟା ସେଟା ମେଲ୍ଟ ହେଇକରି ବାହାରି ଯିସି, ତ ସେଟା ବିଲକୁଲ ବି ଭଲ୍ ନାଇଁ ହୁଏ। ତ ଚିନି ଯେତେବେଲେ ମେଲ୍ଟ ହେଇଯିବା ଆଉ ଟିକେ ପାଣିଟା ଫୁଟି ଆସ୍ବା, ତ ଇନେ ମୁଇଁ ଗୋଟେ ଗିନାଟେ ନେଇଛେଁ ଆଉ ସେ ଗିନାରେ 1 ଗିନା ମୁଇଁ ସୁଜି ନେଇଛେଁ। ତ 1 ଗିନା ସୁଜିରେ ମୁଇଁ 2.5 ଗିନା ପାନି ଦେଇଛେଁ। ଆଉ ଯେତେବେଲେ ବି ପାନିଟା ଭଲ୍ ଭାବେ ଫୁଟିଯିବା, ତାର୍ ବାଦ୍ ଆପଣ ଧୀରେ ଧୀରେ କରି ସୁଜିଟାକେ ଆଡ୍ କରବେ ଆଉ ଗୋଟେ ହାତେ ଆମର୍ ସୁଜିକେ ଘାଟୁଥିବେ। ଆଉ ଇନେ ମୁଇଁ ଗ୍ୟାସର ଆଁଚଟାକେ ମିଡିୟମ ରଖିକରି ସୁଜିକେ ଆମର୍ ଭଲ୍ ଭାବେ ମିକ୍ସ କରିଦେବି। ଆଉ ଆମେ ବହୁତ ବଢ଼ିଆ ଗୋଟେ ଜତନୀଟେ ତିଆରି କର୍ମା। ତ ଆମେ ଯଦି ପାନିର କ୍ୱାଣ୍ଟିଟି ଭଲ୍ ନେମା, ତ ଆମର୍ ଯେନ୍ ଜତନୀଟା ବନାମା, ସେଟା ବହୁତ ବଢ଼ିଆ ଭାବେ ସଫ୍ଟ ବନବା। ଆଉ ଯେତେବେଲେ ଆମେ ପିଠା ଗଢ଼ମା, ସେଟା ନି ଫାଟେ। ଆଉ ଇନେ ଦେଖିପାରୁଥିବେ, ପାନି ଆମର୍ ଶୁଖି ଆସ୍ଲାନ, ଏବେ ଆମର୍ ଜତନୀଟା ଟିକେ ଟାଣ ହେଇଗଲାନ। ଆଉ ଇ ପ୍ରକାର ଆମେ ଜତନୀଟାକେ ତିଆରି କର୍ମା। ଦେଖିପାରୁଥିବେ କେତେ ସଫ୍ଟ ହେଲାନ ଆମର୍ ସୁଜି। ଏବେ ଇନେ ପୁରା ପରଫେକ୍ଟ ହେଇଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଆମେ ଗୋଟେ ପ୍ଲେଟରେ ବାହାର କରିଦେମା। ତ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ, ଏବେ ଆମେ ପ୍ଲେଟରେ କାଢ଼ିଦେମା। ଆଉ ଇନେ ଦେଖିପାରୁଥିବେ, ପୁରା ଶୁଖା ହେଇଯାଇଛେ। ଯଦି ଆପଣ ଇ ଟାଇପର କରବେ ତ ଆପଣଙ୍କର ପିଠା କେବେ ବି ନି ଫାଟେ ଆଉ ବହୁତ ସଫ୍ଟ ବନବା ଆଉ ବହୁତ ନରମ ବନବା, ଖାଇବାରେ ବି ବହୁତ ଟେଷ୍ଟି ଲାଗବା। ଆଉ ଇନେ ଦେଖିପାରୁଥିବେ, ଇଟା ପୁରା ରେଡି ହେଇଯାଇଛେ। ତ ଇନେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦଉଛେଁ। ଏବେ ଆମେ ତାକେ ଟିକେ ଚାରିଆଡ଼େ ଫେଲେଇ ଦେମା ଆଉ ଆମେ ତାକେ ଥଣ୍ଡା ହେବାର୍ ଲାଗି ଦେମା। ଥଣ୍ଡା ହେଲା ବାଦ ଆମେ ତାକେ ଚଟକିମା। ତ ଇଟାକେ ମୁଇଁ ସାଇଡରେ କରିଦେବି। ଏବେ ଆମେ ମଣ୍ଡା ପିଠା ଲାଗି ପୁର ତିଆରି କର୍ମା। ତ ଇନେ ମୁଇଁ ନେଇଯାଇଛେଁ ନଡ଼ିଆ କୋରା। ମୁଇଁ ଫାଲେ ନଡ଼ିଆକେ ଇନେ କୋରି କରି ରଖିଦେଇଛେଁ। ଯଦି ଆପଣ ସୁଜି 2 ଗିନା ନଉଛନ୍ ତ ଆପଣକେ ଗୋଟେ ନଡ଼ିଆ ଲାଗିଯିବା। ଏବେ ଆମେ ଇତାର ଉପରେ ଆମେ ଚିନି ଆଡ୍ କରିଦେମା। ଆପଣ ଗୁଡ଼ରେ ବି ବନେଇ ପାରବେ। ତ ଇନେ 5 ଚାମଚ ଆମର୍ ଚିନି ଅଛେ। ଏବେ ଇନେ ମୁଇଁ ଇଲାଚି ପାଉଡର ହାଫ ଚାମଚ ଇନେ ଆଡ୍ କରିଦେବି। ଆଉ ଇନେ ନଉଛେଁ ଗୋଲମରିଚି ପାଉଡର ହାଫ ଚାମଚରୁ ଟିକେ କମ୍। ଆଉ ସବୁଟାକେ ମୁଇଁ ଭଲ୍ ଭାବେ ମିଶେଇଦେବି। ଇନେ ଗୋଟେ କଥା ଧ୍ୟାନ ରଖବେ, ଆମେ ସୁଜିରେ ଆମେ 3 ଚାମଚ ଆମେ ଚିନି ମିଶେଇଥିଲା, ତ ଇନେ ମୁଇଁ 5 ଚାମଚ ଚିନି ମିଶଉଛେଁ। ଯଦି ଆପଣକେ ମିଠା ପସନ୍ଦ ଅଛେ, ତ ଆପଣ କମ୍ ବେଶୀ କରିପାରବେ, କିନ୍ତୁ ସୁଜିକେ ଆପଣ ଘାଟଲା ବେଲେ ଆପଣ ସେଥିରେ ଚିନିଟା ଟିକେ କମ୍ ଦେବେ ଆଉ ନଡ଼ିଆରେ ଟିକେ ଆପଣ ବଢ଼େଇ ପାରବେ। ଏବେ ଇଟା ଭଲ୍ ଭାବେ ମିକ୍ସ କରିଦେଇଛେଁ। ଆପଣ ଦେଖିପାରୁଥିବେ, ପୁରା ଭାବେ ମେଲ୍ଟ ହେଇଛେ ଆମର୍ ଚିନି। ଆଉ ଟିକେ ଗୋଟା ରହିଲେ ବି କିଛି କଥା ନାଇଁ, ସେଟା ବି ବହୁତ ବଢ଼ିଆ କରି ବନସି। ତ ଏବେ ଇଟାକେ ସାଇଡରେ କରିଦେମା ଆଉ ଆମର୍ ଜତନୀ ଆଡ଼କେ ଯିମା। ଆଉ ଇନେ ଆମର୍ ଜତନୀ ଆମର୍ ଥଣ୍ଡା ହେଇଯାଇଛେ। ଥଣ୍ଡା ହେଲା ବାଦ ମୁଇଁ ଏଥିରେ ହାଫ ଚାମଚ ମୁଇଁ ଇନେ ଘି ଆଡ୍ କରିଦେବି। ତ ଦେଶୀ ଘି, ଆଉ ଦେଶୀ ଘି ଦେବେ ହେଲେ ଆମେ ଯେନ୍ ପିଠା ବନାମା ସେଟା ବହୁତ ବଢ଼ିଆ ଟେଷ୍ଟ ଲାଗବା। ଆଉ ଘି ଦେଇକରି ଆମେ ଚାରିଆଡ଼େ ଟିକେ ମିଲେଇ ଦେମା। ମିଲେଇ ସାରିଲା ବାଦ ଆମେ ତାକେ ଭଲ୍ ଭାବେ ଚଟକି ଦେମା। ଆଉ ଇନେ ସବୁନୁ ମେନ୍ କଥା ହେଲା, ଆପଣ ଜତନୀକେ ଭଲ୍ ଭାବେ ଚଟକିବେ। ଆଉ ଯେନ୍ତା ଆମେ ଅଟା ଚଟକିସୁଁ, ସେଇ ଭଳିଆ ଆପଣ ଜତନୀଟାକେ ଚଟକି ଦେବେ। ଯେତେ ବଢ଼ିଆ ଚଟକିବେ, ଆମର୍ ପିଠାଟା ନି ଫାଟେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଚଟକି ଦଉଛେଁ। ଫ୍ରେଣ୍ଡସ୍, ଯଦି ଭିଡିଓ ଭଲ୍ ଲାଗୁଥିବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ହାତରେ ଭଲ୍ ଭାବେ ମସଲି ମସଲି କରି ଚଟକି ଦଉଛେଁ। ଆଉ ଇନେ ଚଟକି ସାରିଲା ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ଜତନୀଟା ପୁରା ଚିକନିଆ ଦିଶୁଛେ। ମୁଇଁ ତାକେ ଏବେ ରୋଲ ବନେଇଦେବି। ଆଉ ଇନେ ଦେଖିପାରୁଥିବେ, ଗୁଟେ ରୋଲ ବନେଇ ଦେଇଛେଁ। ଏବେ ମଣ୍ଡା ପିଠା ଯେନ୍ ସାଇଜର ମତେ ଦରକାର, ମୁଇଁ ସେ ସାଇଜର ମୁଇଁ ଇନେ ଗୁଲା ବାହାର କରିଦେବି। ତ ଇନେ ମୁଇଁ ଗୁଲା ବାହାର କରିଦେଇଛେଁ। ଏବେ ମୁଇଁ ଗୁଟେ ଗୁଲା ନେଇକରି ହାତରେ ମୁଇଁ ଗୋଲ କରିଦେବି। ତାର୍ ଲାଗି ମୁଇଁ ହାତରେ ଟିକେ ତେଲ୍ ନେଇଯାଉଛେଁ। ତ ଇନେ ମୁଇଁ ତେଲ୍ ବାହାର କରିଦେଇଛେଁ। ତ ହାତରେ ଟିକେ ତେଲ୍ ନେଇଯିବି, ରିଫାଇନ୍ ତେଲ୍ ଏ। ତ ଆପଣ ଘି ବି ନେଇପାରବେ। ତ ହାତରେ ମୁଇଁ ଗୁଟେ ଗୁଲା ନେଇକରି ଭଲ୍ ଭାବେ ଟିକେ ଦବେଇ ଦେବି। ଦବେଇ ସାରଲା ବାଦ ଦୁହି ପାପୁଲିରେ ମୁଇଁ ରାଉଣ୍ଡ କରିଦେବି। ତ ଇନେ ରାଉଣ୍ଡ ହେଇଯାଇଛେ। ଏବେ ଆମେ ଯେନ୍ତା ଗିନା ବାଗିର୍ ବନାସୁଁ ନା, ଆମେ ଯେନ୍ତା ମଣ୍ଡା ପିଠା ଗଢ଼ସୁଁ, ସେଇ ଭଲିଆ ଗଢ଼ିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଗିନା ଭଲିଆ କରିଦଉଛେଁ। ଆଉ ଇନେ ଦେଖିପାରୁଥିବେ, ଗିନା ଭଲିଆ ହେଇଯାଇଛେ। ଏବେ ଆମେ ତାର୍ ଭିତରେ ପୁରଟାକେ ଏଡ୍ କରିଦେମା। ତ ଇନେ ମୁଇଁ ନଡ଼ିଆ ବାଲା ଯେନ୍ ପୁର ବନେଇଥିଲି, ସେ ପୁରଟା 1 ଚାମଚ ଇନେ ଏଡ୍ କରିଦେବି। ଧ୍ୟାନ ରଖବେ, ଆପଣ ବେଶୀ ଆପଣ ପୁରକେ ଏଡ୍ ନି କରବେ, ତାର୍ ଭିତରେ ନି ଦେବେ। ଯଦି ଆପଣ ବେଶୀ ପୁର ଦେଇ ଦଉଛନ୍ ନା, ଆଉ ଯେତେବେଲେ ଛାନବେ, ତ ସେ ପୁରଟା ବାହାରି ଯିସି। ତ ଆପଣ କମ୍ ପୁର ହିଁ ନେବେ। ଆଉ ଗୋଟେ ଆଙ୍ଗ୍ଠିରେ ପୁରକେ ଦବେଇ ଦଉଥିବେ ଆଉ ଚାରିଆଡ଼ୁ ଆପଣ ସାଇଡ଼୍ଟା ଆନିକରି ମିଡିଲରେ ଆପଣ ସିଲ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ ପ୍ରକାର ସିଲ୍ କରୁଛେଁ, ସେଇ ଭଲିଆ ଆପଣ କରିଦେବେ। ଆଉ ଯେନ୍ଟା ଏକ୍ସଟ୍ରା ରହେଲା, ସେଟାକେ ଆପଣ ବାହାର କରିଦେବେ। ଆଉ ଟିକେ ହାତରେ ଦବେଇ କରି ଆପଣ ଫେର୍ ଥରେ ରାଉଣ୍ଡ ସେପ୍ ଦେଇଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ମଣ୍ଡା ପିଠା ଗଢ଼ି କରି ରେଡି କରିଦେଇଛେଁ। ଏବେ ସେଇ ଭଲିଆ ମୁଇଁ ବାକିଟାକେ ବି ବନେଇଦେବି। ତ ଆଉ ଗୁଟେ ମୁଇଁ ଗୋଲା ଆନିକରି ହାତରେ ତେଲ ହାତ ହେଇଗଲି, ତାର୍ ବାଦ ମୁଇଁ ଭଲ୍ ଭାବେ ଟିକେ ଗୋଲେଇ ଦେବି, ଚିକନିଆ କରିଦେବି। ଚିକନିଆ କଲା ବାଦ ଆପଣ କଟୋରୀ ଟାଇପ୍‌ର, ଗିନା ଟାଇପ୍‌ର ଆପଣ ବନେଇଦେବେ। ତ ଯେନ୍ ଭଲିଆ ମୁଇଁ କରୁଛେଁ, ସେଇ ଭଲିଆ ଆପଣ କରିଦେବେ। ତ ଇନେ ଦେଖିପାରୁଥିବେ, କଟୋରୀ ଆମର ବନି ଯାଇଛେ, ଆମର ଗିନା ବାଗିର୍ ହେଇଯାଇଛେ। ଏବେ ଆମେ ପୁରଟାକେ ତାର୍ ଭିତରେ ଦେଇଦେମା। ବେଶୀ ପୁର ଦେଲେ ଭଲ୍ ଲାଗ୍ସି, କିନ୍ତୁ ବେଶୀ ପୁର ଆପଣ ଦେଇକରି ବନାବେ, ଦେଖବେ ଆଉ ଛାନବେ, ସେଟା ବାହାରି ଯିସି, ଆମର୍ ପିଠାଟା ଫାଟି ଯିସି। ଆଉ ଇନେ ମୁଇଁ ସାଇଡ୍ ଆଡ଼ୁ ଆନି ଆଉଛେ, ମିଡିଲକେ ଆନବି ଆଉ ସିଲ୍ କରିଦେବି। ମଣ୍ଡା ପିଠା ଗଢ଼ବାର୍ ବହୁତ ଆସାନ ଏ। ଯଦି ଆପଣ ଗଢ଼ି ନି ପାରୁଛନ୍, ହେଲେ ତାର୍ ଛାଞ୍ଚ ବି ମିଲସି। ଯଦି ଆପଣ ନି ଗଢ଼ି ପାରୁଛନ୍ ବେଲେ ଛାଞ୍ଚ ଆପଣ ଘିନି କରି ଆପଣ ବନେଇ ପାରବେ। ଆଉ ଇନେ ଦେଖିପାରୁଥିବେ, ପୁରଟା ଦେଲା ବାଦ, ସିଲ୍ କଲା ବାଦ ମୁଇଁ ଇନେ ଫେର୍ ଥରେ ରାଉଣ୍ଡ କରି ଦଉଛେଁ। ଆଉ ଇନେ ଦେଖିପାରୁଥିବେ, ସେକେଣ୍ଡଟା ବି ମୁଇଁ ବନେଇ ଦେଇଛେଁ। ଇ ଟାଇପ୍‌ର ମୁଇଁ ସବୁ ମଣ୍ଡା ପିଠା ଗଢ଼ି କରି ଇନେ ରେଡି କରିଦେଇଛେଁ। ଆପଣ ଦେଖିପାରୁଥିବେ, କେତେ ଚିକନିଆ ଦିଶୁଛେ ଆଉ ମୋର୍ କେନ୍ସି ବି ମଣ୍ଡା ପିଠା ନି କ୍ରେକ୍ ହୋଇ। ଯଦି ଆପଣଙ୍କର ମଣ୍ଡା ପିଠା ଇ ଷ୍ଟେଜରେ ଆପଣଙ୍କର କ୍ରେକ୍ ନି ହେଇ, ତ ବହୁତ ବଢ଼ିଆ କରି ଛାନି ହେସି, ଛାନଲା ବେଲେ ବି କ୍ରେକ୍ ନି ହୁଏ। ଏବେ ମୁଇଁ ସାଇଡରେ ତେଲ ଗରମ ହେବାର୍ ଲାଗି ରଖିଦେଇଥିଲି। ତେଲ ଭଲ ଭାବେ ଗରମ ହେଇଯାଇଛେ, ଆପଣ ଦେଖିପାରୁଥିବେ। ଏବେ ମୁଇଁ ମଣ୍ଡା ପିଠା ଗୁଟେ ଗୁଟେ କରି ଇନେ ଏଡ୍ କରିଦେବି। ଫାଷ୍ଟରୁ ଆପଣ ବେଶୀ ମଣ୍ଡା ପିଠା ଏଡ୍ ନି କରବେ, ନହେଲେ ନିଜ ନିଜର ଭିତରେ ଚପକି ଯିବା ଆଉ ଭଲ ଭାବେ ନି ବାହାରେ, ଫାଟି ଯିବା। ତ ଇନେ ମଣ୍ଡା ପିଠା ଦେଲା ବାଦ 2 ମିନିଟ୍ ଛାଡ଼ି କରି ମୁଇଁ ଇଟାକେ ଭଲ ଭାବେ ଟିକେ ମୁଇଁ ବାହାର କରିଦେବି। ଦେଖିପାରୁଥିବେ, ମଣ୍ଡା ପିଠା ଟିକେ ଚପକିଛେ, ତ ଆପଣ ଜୋରରେ ଆପଣ ତାକେ ଛଡ଼ାବା ଲାଗି କୋସିସ୍ ନି କରବେ, ସେଟା ଆପନେ ଆପ୍ ଛାଡ଼ି ଯିବା। ଯେତେବେଲେ ଦୁହି ପଟଟା ଟିକେ ସିଝିଯିବା, ତାର୍ ବାଦ ଆପଣ ଛଡ଼େଇ ଦେବେ। ଇନେ ଆପଣ ଦେଖିପାରୁଥିବେ, 2 ମିନିଟ୍ ବାଦ ମୋର୍ ଯେନ୍ ମଣ୍ଡା ପିଠା ଲାଗି କରି ଥିଲା, ସେଟା ଆପନେ ଆପ୍ ଛାଡ଼ି ଯାଇଛେ। ଆଉ ଇନେ ତାର୍ କଲର୍ ବି ଚେଞ୍ଜ ହେଇଯାଇଛେ। ଆଉ ଇନେ ଆମର୍ ମଣ୍ଡା ପିଠା ବି ରେଡି ହେଇଗଲାନ। ତ ଦୁହି ପଟଟା ଇ ଟାଇପ୍‌ର ଆମର୍ ବ୍ରାଉନ୍ ଦିଶବା ହେଲେ ଜାନବେ କି ଆମର୍ ମଣ୍ଡା ପିଠା ସିଝି ଯାଇଛେ। ତ ଏବେ ମୁଇଁ କାଢ଼ି ଦଉଛେଁ ଇଟା। ଆଉ ଇନେ ଦେଖିପାରୁଥିବେ, ଆମର୍ ମଣ୍ଡା ପିଠା ଦେଖବାରେ କେତେ ସୁନ୍ଦର ଦିଶୁଛେ, ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ସେକେଣ୍ଡ ବ୍ୟାଚ୍ ବି ମୁଇଁ ଇନେ ଏଡ୍ କରି ଦଉଛେଁ। ଆଉ ଦେଖିପାରୁଥିବେ, ତେଲ ଆମର୍ ବହୁତ ବଢ଼ିଆ କରି ଗରମ ଅଛେ। ଏବେ ମୁଇଁ ତାର୍ ଉପରେ ତେଲ ଟିକେ ଟିକେ ଦେଇଦେବି, ତାକି ଉପରଟା ବି ଆମର୍ ଭଲ ଭାବେ ସିଝିଯିବା। ଆଉ ଇନେ ମୁଇଁ ପଲଟେଇ ଦେଇଛେଁ। 2 ମିନିଟ୍ ବାଦ ଆପଣ ପଲଟାବେ, ଯେତେବେଲେ ତଲଟା ଟିକେ ଭଲ ଭାବେ ସିଝିଯିବା। ଆଉ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦଉଛେଁ। ଆଉ ଭଲ ଭାବେ ଆମର୍ ଉପର ଆଉ ତଲଟା ଭଲ ଭାବେ ସିଝିଗଲା ବାଦ ଆପଣ ଦେଖିପାରୁଥିବେ, ଗୁଟା ଗୁଟା କରି ବାହାରୁଛେ ନି ଚପକି। ଆଉ ଭଲ ଭାବେ ତେଲ ଗରମ ହେଲା ବାଦ ହିଁ ଆପଣ ଛାନବେ। ଆଉ ଇନେ ଦେଖିପାରୁଥିବେ, ଆମର୍ ମଣ୍ଡା ପିଠା ବି ଭଲ ଭାବେ ଛାନି ହେଇଯାଇଛେ। ଇଟାକେ ବି ମୁଇଁ ପ୍ଲେଟରେ ବାହାର କରିଦେବି। ଆଉ ମୁଇଁ ଇ ପ୍ରକାର ସବୁ ମଣ୍ଡାକେ ଛାନି କରି ଇନେ ରେଡି କରିଦେଇଛେ। ଆପଣ ଦେଖିପାରୁଥିବେ, ମୋର୍ ସବୁ ମଣ୍ଡା ପିଠା ଛାନି କରି ରେଡି ହେଇଯାଇଛେ। ତ କେତେ ସୁନ୍ଦର ଦିଶୁଛେ, ଆପଣ ଦେଖିପାରୁଥିବେ ଆମର୍ ମଣ୍ଡା ପିଠା। ଆଉ ମୋର୍ କେନ୍ସି ବି ମଣ୍ଡା ନି କ୍ରେକ୍ ହୋଇ, ବହୁତ ବଢ଼ିଆ କରି ଆମର୍ ଛାନି ହେଇଛେ। ଆପଣ ଇନେ ଗୋଟେ କଥା ଧ୍ୟାନ ରଖିଥିବେ, ଯେତେ ଆପଣ ସୁଜି ନେଇଥିବେ, ତାର୍ ଡବଲ ଆପଣ ପାନିଟାକେ ଏଡ୍ କରବେ। ତାନୁ ଟିକେ ଅଧିକା ପାନିଟା ଏଡ୍ କରିଥିବେ, କାଏଁଯେ କି ଆମର୍ ସୁଜିଟା ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ଆମର୍ ମଣ୍ଡା ପିଠା ରେଡି ହେଇଯାଇଛେ, ମୁଇଁ ପ୍ଲେଟିଂ କରିଦେଇଛେ। ମୁଇଁ ଏବେ ଆପଣକେ ଗୋଟେ ଖଣ୍ଡ କରି କରି ବି ଦେଖାବି। ଆଉ ଇନେ ଦେଖିପାରୁଥିବେ, ଆମର୍ ଦୁହି ପଟଟା ବହୁତ ବଢ଼ିଆ ଭାବେ ସିଝିଛେ, ଭିତରଟା ବି ସିଝି ଯାଇଛେ। ଆଉ ଇନେ ଆପଣକେ ମୁଇଁ ଦେଖଉଛେ ଖଣ୍ଡ କରି କରି। ଆଉ ଇନେ ଟିକେ ଗରମ ଥିଲା ଆମର୍ ମଣ୍ଡା ପିଠାଟା, କିନ୍ତୁ ମତେ ଦେଖାବାର ଥିଲା, ତ ଇନେ ମୁଇଁ ଟିକେ ଆପଣକେ କଣ କରି କରି ଦେଖଉଛେଁ। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ସିଝିଛେ ଭିତରଟା। ଆଉ ଆମର୍ ପୁର ବି ଦେଖିପାରୁଥିବେ, ବହୁତ ବଢ଼ିଆ ହେଇଛେ। ତ ଆଜିର ମଣ୍ଡା ପିଠା ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ବତାବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ତ ଆଜି ମୁଇଁ ରହିଲି, ଫିର୍ ମିଲମା ନେକ୍ସଟ ଭିଡିଓରେ। Bye bye.